So hello everyone, welcome to back my new video and ମୋକେ ଗୁଟେ ମିଶୋରୁ ଗୁଟେ ପ୍ରଡକ୍ଟ ଆସିଛେ, ତ ଦେଖମା, ଅନବକ୍ସିଂ କର୍ମା ଆଉ ଦେଖମା। ତ ଦେଖ, ଏଇଟା ମିଶୋ ପ୍ରଡକ୍ଟ, ଯେନ୍ଟା କି ମୁଇଁ ମଗେଇଥିଲି ଟ୍ରାଭେଲ କରବାର୍ ଲାଗି, କେନା ଏନା ତେନା ବୁଲି ଗଲେ କାମ ଦେବା। ତ କୁର୍ତ୍ତି ଏଇଟା ପିନ୍ଧି ଅଛନ୍। ତ ଟ୍ରାଏ ବି କର୍ମା ଆଉ ଦିନେ କେବେ କେନେ ବୁଲି ବୁଲା ଗଲେ। ତ ସେ ପ୍ରଡକ୍ଟଟା ଏନ୍ତି ଅଛି, ବକ୍ସଟେ, ଛୋଟିଆ ବକ୍ସଟେ, ଆଉ ଭିତରେ ଏନ୍ତି ଅଛି କିଛି, ଦୁଇଟା ଅଛି। ତ ହାତେ ଲଗାବାରଟା, ହାତେ ଲଗେଇକରି ଏଇଟା ପିନ୍ଧିବା ବେଲେ ଉଲ୍ଟି ନି ହୁଏ। ତ ଏଇଟା ଇଲାଷ୍ଟିକ ଅଛି, ତ ଲଗେଇ ଦେଖମା। ହାତେ ଲଗାଲେ ବି ଭଲ୍ ଦିଶୁଛେ ଏଇଟା, ଆଉ ପିନ୍ଧବାକେ ବି ଭଲ୍ ଲାଗ୍ବା। ଏନ୍ତି ଡିଜାଇନ ଏନ୍ତି ବି ଦିଶବା, ଆଉ ଏଇଟା ପିନ୍ଧଲେ ଉଲ୍ଟି ନି ହେବ ସନ୍। ତ ଗାଡ଼ି ଥି କେନେ ବୁଲି ବୁଲା ଗଲେ ବି ଚେକ୍ କର୍ମା ଟିକେ। ଏଇଟା ଟ୍ରାଏ ଭିଡିଓ ବି ଆଇବା। ଆଉ ଗୁଟେ ପ୍ରଡକ୍ଟ ଅଛି ମିଶୋରେ, ସେଇଟା ବି ଦେଖମା। ଏଇଟା ସାଇଡରେ ରଖିଦେବି। ଆଉ ଗୁଟେ ପ୍ରଡକ୍ଟ ଅଛି ଏଇଟା, ଯେନ୍ଟା କି ଡେକୋରେଟ କରବାର୍ ଲାଗି। ତ ଏଇଟା ବି ଦେଖମା, ଓପନ କରିଦେଇଛେ, ଓପନ କରିଥିଲେ ଦେଖବାର୍ ଲାଗି। ତ ଏଇଟା ଗୁଟେ ଡେକୋରେଟ ପ୍ରଡକ୍ଟ ହେ, ଏଇ ଘରେ ସଜେଇ ପାରବ। ତ ଦେଖମା କେନ ଏନ୍ତା କିଛି ଅଛି, ଷ୍ଟିକର ଛାପି ପାରବ। ଏଟା ଯେ 100 cm Bai 40 cm ଅଛି। ଏନ୍ତା ତିନିଟା, ତିନି ପିସ୍ ଅଛି ଏଇଟା। ତ ଏଇଟାକେ ବି ୟୁଜ୍ କର୍ମା ଆଉ ଦେଖାମା। ତ ଏ ପ୍ରଡକ୍ଟ ମାନେ ଯଦି ତମକୁ ବି ଦରକାର ଅଛି ବେଲେ, ତମକୁ ଲିଙ୍କ ମିଳିଯିବା, କମେଣ୍ଟ କରବ ମିଶୋ ଲିଙ୍କ। ଆଉ thank you.